ଚକା ମୁହେଁ ମୁଇଁ ସାଜିଛେଁ ଝୁଲେର ବେନି ଗୋ ମାମୁ, ବୁଢ଼େଟେ ବେନି। ହାୟ କରି ଠଉରା ଲରା। ଦିହେଁ ଆବ ଯାଏସି ଜୁରି। ଇନୁ ଛାଡ଼ି କରି ସିଧା ସେ ଛାତ ଉପରକେ ଯାଇଥିଲେ ମୋହରା ମୋହରା ହେଇକରି। ଏ ମା, ମୋହରା ତ ହେଲା ଯା ତିନ୍ ଚାର୍ ଥର ହେଲା। ସେ ମାମୁ ଗୋ, ହଁ। ଗାଇ ଦେମା ନାଇଁ କା? ଥରେ ମୋହରା। ଇ ଯଦି ପାଉଛୁ ଏଥର ଭଲ ପାଉଥିବୁ ରେ। ଇ କିରିଆ ଖାଇଛୁ, ଏ ସୁନା ଧୋକା ନାଇଁ ଦେବୁ ରେ। କି କାର୍ଯ୍ୟେ ଆସିଛୁ ମୋହରପୁର ଯେ କହ ତୋର ନାମ ଗ୍ରାମ। ଆର୍ କେଉଁ ଦେଶେ ଘର କାହାର କୁମର, ତୋର କେଉଁ ଦେଶେ ଘର? କାହାର କୁମର? ହେ ଲମ୍ପଟରେ ଏ କହି ମନପୁର ଅନ୍ତର। ଆଗୋ ମୋ ନାମ କୃଷ୍ଣ, ମୁଁ ନନ୍ଦ କୁମାର, ନଚି ନଚି ମୁଁ ତୋର ଗଲାର ଘର। ଆରେ ମୁଁ ପରମ ବ୍ରହ୍ମ, ମୁଁ ପରମେଶ୍ୱର। ଆରେ କ୍ଷଣିକେ ହୁଏ କୋଟି ଅବତାର ଗୋ, ନଚି ନଚି ଗଲେ। ହେ ତୁମର ପ୍ରେମ ପ୍ରୀତି ପାଇଁ ମୁଇଁ ଆସିଅଛେ ଧାଇଁ। ହେ ତୁମର ପ୍ରେମ ପ୍ରୀତି ପାଇଁ ମୁଇଁ ଆସିଅଛେ ଧାଇଁ। ଆରେ ଦୁଇ ହାତର କବାଟ ଖୋଲି ଗୋ ସଜନୀ। ଦୁଇ ହାତର କବାଟ ଖୋଲି ଗୋ। ଏଇ ଯେବେ ତୁ କୃଷ୍ଣ, ତୁ ନନ୍ଦ କୁମାର, ତୁ ପରମ ବ୍ରହ୍ମ, ତୁ ପରମେଶ୍ୱର, କ୍ଷଣିକେ ହେଉ କୋଟି ଅବତାର, ଏବେ ଜଣାଯିବ ତୋର ଖବର ଯେ ନନି। ଇଟା ଯଦି ପ୍ରକୃତରେ କୃଷ୍ଣଚନ୍ଦ୍ର ଭଗବାନ ଆସିଛନ୍, ହେନ୍ତାରେ ଆମେ କଥା ଗୁଟେ ପଚରାମା। ଯଦି ସେ କଥାକେ କହିଦେବି, ତାହେଲେ ବିଶ୍ୱାସ କର୍ମା ଯେ ସେ ନିରାକାର ସୃଷ୍ଟିକର୍ତ୍ତା, ଜଗତର କର୍ତ୍ତା କୃଷ୍ଣଚନ୍ଦ୍ର ଭଗବାନ ବୋଲି ରେ ନନି। ହଁ ଗୋ। କାଁ ବଏଲ? କଥାଟେ ପଚରାବ? ସଖା। ହଉ, ଠିକ୍ ଅଛେ, କାଣା ପଚରାଛ ଯେ ପଚରା। ଇଣ୍ଡିଆ ପାକିସ୍ତାନ ଛାଡ଼। ଛେ ନନି, ହେନ୍ତା ହେଲେ ପଚରେ ଦେଖମା ନାଇଁ କା? ଛେ ବାବୁ ଗୋ, ଏ ଧନମାଲି ରେ, ଏ ମୋର୍ ସୁନା ଥାରି ରେ, ଏ ମତେ କଥା ପଦେ କହିଦେବ କାଏଁ ଧନ, ଏ ଆଜି କଥା ପଦେ କହିଦେବ କାଏଁ ଧନ। ଏ ଧନମାଲି ରେ, ମୋର୍ ସୁନା ଥାରି ରେ, ଧନମାଲି ରେ, ମୋର୍ ସୁନା ଥାରି ରେ, ମତେ କଥା ପଦେ କହିଦେବ କାଏଁ ଧନ। ଏ ମତେ କଥା ପଦେ କହିଦେବ କାଏଁ ଧନ, ଏ ମତେ କଥା ପଦେ କହିଦେବ କାଏଁ ଧନ, ଏ ଆଜି କଥା ପଦେ କହିଦେବ କାଏଁ ଧନ। ଛେ ବାବୁ ଗୋ। ଆଗୋ। ଛେ ବାବୁ ଗୋ, ଇନ୍ଦ୍ର ରାଜା ତୋତେ ବିବାଦ କଲା ରେ ନାଇଁ ସହେନା ରେ, ରେ ନନ୍ଦର ପିଲା। ବରଷା କରାଇ ଗଙ୍ଗପୁର ଏ ଭସାଇ, ଏ ବାବୁ ଭସାଇ, ଏ କାହ୍ନୁ ଭସାଇ ଦେଲି ବଏଲା। ଇନ୍ଦ୍ର ତୋତେ ବିବାଦ କଲା ରେ, ନାଇଁ ସହେଲା ରେ ନନ୍ଦର ମନା। ବରଷା କରାଇ ଗୋପପୁରକେ ଭସାଇ ଦେଲି ବଏଲା। ନାଇଁ କରି ଗୁପତ ମତେ କହ ସତ ସତ। ନାଇଁ କରି ଗୁପତ ମତେ କହ ସତ ସତ। କାନ ପାରି ଶୁଣୁଥିମି ଲୋ। ଏ ବାବୁ ମନ ଦେଇ, ଏ ସୁନା କାନ ପାରି ଶୁଣୁଥିମି ଲୋ। ଏ ମତେ କଥା ପଦେ କହିଦେବ କାଇଧର, ଏ ମତେ କଥା ପଦେ କହିଦେବ କାଇଧର। ଏ ଧନ ମାରି ରେ, ସୁନା ଥାରି ରେ, ଧନ ମାରି ରେ, ମୋର ସୁନା ଥାରି ରେ, ମତେ କଥା ପଦେ କହିଦେବ କାଇଧର, ଏ ମତେ କଥା ପଦେ କହିଦେବ କାଇଧର। ବାବୁ ଗୋ, ଯେତେବେଳକେ ତୁମର ଆଉ ଇନ୍ଦ୍ରରାଜାଙ୍କର ବିବାଦ ଚାଲିଥିଲା, ଠିକ୍ ସେହି ସମୟରେ ତମକୁ ଇନ୍ଦ୍ରରାଜା କହିଥିଲେ, କାଁ ବୋଲି କରି ଜାଣିଛ? କାଁ ବୋଲି? ରହ, ରହ ରେ କୃଷ୍ଣ, ଦିନେ ଏନ୍ତା ପାନ୍ ବର୍ଷିମି ଯେ, ଇ ତୋର ଯମୁନାକେ ଉଘରେ ଦେମି, ତୋର ଗୋପପୁରକେ ଭସେଇ ଦେମି ବୋଲି କହିଥିଲା। ଆଉ ତାର ଜିଦ୍ ରଖିକରି କାଣା କଲା ଜାଣିଛ? କାଣା କଲା? ସାତ ଦିନ ସାତ ରାତ ବରଷା ହେଲା ରେ ନନ୍ଦର ପିଲା। ଏତେ ଏତେ ପାଏନ୍ କେନାରେ ଗଲା ଯେ ଇ ଯମୁନା, ଏ ବାବୁ ଯମୁନା ବଢ଼ିଲା ହେଲା। ସାତ ଦିନ ସାତ ରାତ ବରଷା ହେଲା ରେ ନନ୍ଦର ପିଲା ରେ ଗୋପର ପିଲା। ଏତେ ଏତେ ପାନି କେନାରେ ଗଲା ଯେ ଇ ଯମୁନା, ଏ ବାବୁ ଯମୁନା, ଏ ସୁନା ଯମୁନା ବଢ଼ିଲା ହେଲା। ଏତେ ପାନି କାହିଁ ଗଲା ମତେ କହ ନନ୍ଦର ଭୋଲା। ଏତେ ପାନି କାହିଁ ଗଲା ମତେ କହ ନନ୍ଦର ଭୋଲା। ସତ୍ କହ କହେ ବିପିନ, ଏ ବାବୁ କାଣ୍ଡେରି, ଏ ସୁନା ମନ ଦେଇ ଶୁଣୁଥିମି ଲୋ। ବାବୁ ଗୋ। ଆଗୋ ମାଇ। ଏ ମତେ କଥା ପଦେ କହିଦେବ କାଏ ଧନ। ଏ ସୁନା କଥା ପଦେ କହିଦେବ କାଏ ଧନ। ଏ ମତେ କଥା ପଦେ କହିଦେବ କାଏ ଧନ। ଏ ମତେ କଥା ପଦେ କହିଦେବ କାଏ ଧନ। ହେ ଧନ ମାରି ରେ, ମୋର ସୁନା ଥାରି ରେ, ଧନ ମାରି ରେ, ମୋର ସୁନା ଥାରି ରେ, ମତେ କଥା ପଦେ କହିଦେବ କାଏ ଧନ। ଏ ମତେ କଥା ପଦେ କହିଦେବ କାଏ ଧନ। ଇ କଥାରେ ଯଦି କହିଦେବି, ତାହେଲେ ବିଶ୍ୱାସ କର୍ମା ଯେ କୃଷ୍ଣଚନ୍ଦ୍ର ଆମର ଭଞ୍ଜ ଆସିଛନ୍ ବୋଲି ରେ ନନୀ। ବାବୁ ଗୋ। ହଁ ଗୋ। ଇ କଥା ଯଦି କହିଦେବ, ଆମେ ଜାନମୁ ଯେ ସତେ ତୁମେ ଆମର ଭଞ୍ଜା ବୋଲି କରି। ଏଇ କଥାଟା ଯଦି ବୁଝେଇକିରି କହିଦେମି ବୋଲେ, ତୁମର କବାଟ ଟିକେ ଖୋଲବ ତ? ପର୍ଛା ଖୋଲମୁ। ବାବୁରେ ବେଟା, ତାହେଲେ ତୋର ବଟା ଟିକେ ଧର ରେ ବେଲା। ଆଗୋ ଗଜ ଗମଲି ମୋର ହେ ଗେଲେଇ ରାନୀ ରେ। ଆଗୋ ଗଜ ଗମଲି ମୋର ହେ ଗେଲେଇ ରାନୀ, ହେ ମତେ କରିଦେ ଘାୟତ ରଜା। ହାୟ ରେ ମତେ କରିଦେ ଘାୟତ ରଜା। ଏ ତୋର କଡ଼ି କଥା ହେ ଲାଗେ ସୁରତା ଗୋ, ହେ ତୁଇ ମୋର୍ ଛାତିର୍ କଲଜା। ସେ ବାବୁ ଗୋ, ଯଦି କହି ନାଇଁ ପାର ବଏଲେ, ସିଧା ଇଆଡ଼େ କ୍ୱାର୍ଟର ଦେଇଛନ୍ ଜନି କାଁ ଗୋ ମାମୁ? ଆର୍ କାଁ କରି ଏତେ ଫୁସଲଉଛ ବୋଲୁଛେ? ବାବରେ ରାସ, ଆଗ ଗୋ ଯୋଗ ମଲି ମର ଗେଲେଇ ରାନୀ ରେ। ଆଗ ଗୋ ଯୋଗ ମଲି ମର ଗେଲେଇ ରାନୀ, ମତେ କରି ଦେଖା ତ ରଜା, ହାୟ ରେ ମତେ କରି ଦେଖା ତ ରଜା। ଏ ତୋର କଲିକତା ଲାଗେ ସୁରୁତା, ମୋର ଛାତିର କଲଜା। ଏ ତୋର କଲିକତା ଲାଗେ ସୁରୁତା ଗୋ, ତୁଇ ମୋର ଛାତିର କଲଜା। ବାବରେ ବେଟା, ଆରେ କାଣା ହେଇଛେ ଜାନିଛୁ? ଆଗ ତ୍ରେତୟା ଯୁଗର ବୀର ଗୋ, ସେ ଅଗସ୍ତ୍ୟ ମୁନିବର, ସେ ଅଗସ୍ତ୍ୟ ମୁନିବର। ତ୍ରେତୟା ଯୁଗର ବୀର ଗୋ, ସେ ଅଗସ୍ତ୍ୟ ମୁନିବର ଗୋ, ସେ ଅଗସ୍ତ୍ୟ ମୁନିବର। ଏକବିଂଶ ଦିନ ଯାଏ ଗୋ, ଅନ୍ନ ଖାଉଥିଲେ ଜାଣ, ଅନ୍ନ ଖାଉଥିଲେ ଜାଣ। ସୀତା ଦେଉଥିଲେ ଲକ୍ଷ୍ମଣ ମଜା। ସୀତା ଦେଉଥିଲେ ଲକ୍ଷ୍ମଣ ମଜା। ଏ ତୋର କଲିକତା ଲାଗେ ସୁରୁତା, ତୁଇ ମୋର ଛାତିର କଲଜା। ଏ ତୋର କଲିକତା ଲାଗେ ସୁରୁତା ଗୋ, ତୁଇ ମୋର, ଆର୍ ତୁଇ ମୋର, ଆର୍ ତୁଇ ମୋର ଛାତିର କଲଜା। ମାଇ ବୁଆ। ହଁ ଗୋ ବାବୁ। ଅଗସ୍ତି ମୁନିକେ ସୀତା ଦେବୀ 21 ଦିନ ତକ୍ ଖାଇବାର ଲାଗି ଦେଇଥିଲେ। ହଁ। ହେଲେ ବି ତାର ପେଟ ପୁରେଇ ନାଇଁ ପାରଲେ। ଦିନେ ଅଗସ୍ତି ମୁନି କାଁ ବୋଇଲେ ଜାନିଛ? ହେ ମାତା, ତୁମେ ମତେ 21 ଦିନ ତକ୍ ରାନ୍ଧିକରି ଖାଇବାର ଲାଗି ଦେଲ। ହଁ। ହେଲେ ବି ମୋର ପେଟ ପୁରେଇ ନାଇଁ ପାରଲ। ଆର୍ ମତେ ପାନି ଗିଲାସଟେ ଦିଅ ଯେ ମୁଇଁ ପିଇ କରି ଚାଲି ଯିମି ବୋଇଲେ। ଯେ ବାବୁ ଗୋ। ହଁ ଗୋ। ଇ ପିଲା ଭକୁଆଟା କି ମତେ ଭକୁଆନ ବନଉଛନ୍ ବୋଲୁଛେ। ଯାହାକେ 21 ଦିନ ଧରିକରି ଖାଇବାକେ ଦେଲେ, ତାର ଯଦି ପେଟ ନାଇଁ ପୁରଲା, ଇ ସାମାନ୍ୟ ପାନି ଗିଲାସଟେ ଦେଲେ ପରେ ତାର ପେଟ ପୁରବା ଯେ ମୁଇଁ ପୁରା ବିଶ୍ୱାସ କରମି। ଛୁଆଟା ହେଟା। ନାଇଁ ଗୋ। ହଁ ଗୋ ବାବୁ। ତାପରେ ସୀତା ଦେବୀ ମନେ ଭାବିଲେ। କାଁ ବୋଲି ଭାବିଲେ? କାଁ ବୋଲି ଭାବିଲେ ଜାନିଛ? ହଏ। ଯାହାକେ ମୁଇଁ 21 ଦିନ ତକ୍ ରାନ୍ଧିକରି ମୋର୍ ନିଜର ହାତେ ଖାଇବାର ଲାଗି ଦେଲି, ତାର ପେଟ ଯଦି ପୁରି ନାଇଁ ପାରଲା, ଗୁଟେ ପାନି ଗିଲାସରେ ସୁସ୍ ମେଟବା କାଁ ବୋଇଲେ, ଆର୍ ଅଭିଶାପ ଦେଲେ। ବାବୁରେ ପେଟ, କାଁ ବୋଲି ଅଭିଶାପ ଦେଲେ ଜାନିଛ? କାଁ ବୋଲି କି? ତୁଇ ଯା, ଦ୍ୱାପର ଯୁଗରେ ଇନ୍ଦ୍ର ଏବଂ ଗୋବିନ୍ଦଙ୍କର ବିବାଦ ଚାଲବା, ସେଠାରେ ଇନ୍ଦ୍ର ଦେବ 7 ଦିନ 7 ରାତ ବର୍ଷା ହେବ, ଆର୍ ସେ ଜଲକେ ପିଇବୁ ବୋଲି ଯେତେବେଲେ ଅଭିଶାପ ଦେଲେ, ସେହିଠାନୁ ଅଗସ୍ତି ମୁନି ଚାଲିଗଲା ରେ ବେଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ତାପରେ କାଣା ହେଇଛେ ଜାନିଛ? କାଣା ହେଇଛେ? ଆଗୋ 7 ରାତି 7 ଦିନ ଗୋ ବର୍ଷିଲା ଇନ୍ଦ୍ର ରାଜନ ମାଇ, ବର୍ଷିଲା ଇନ୍ଦ୍ର ରାଜନ। 7 ରାତି 7 ଦିନ ଗୋ ବର୍ଷିଲା ଇନ୍ଦ୍ର ରାଜନ ମାଇ, ବର୍ଷିଲା ଇନ୍ଦ୍ର ରାଜନ। ଆଗ ସେହି ଜଳ ସବୁ ଗୋ ମାଇ ଘରେ ଦେ। ସଖା, ମାଇ ଘରେ। ବାବୁ ଗୋ, ଯୁଆଡ଼େ ଯାଏ ବୋଇଲେ କାଣା ସୋନପୁର ସିଧା କମସରା କେ ଆଇଲା କାଁ ବୋଲୁଛି? ହେଇଥିବ। ବାବରେ। ମାଇ ଘରେ ପ୍ରଶ୍ନ କରିଛନ୍ ରେ ପିଲା, ସେ 7 ଦିନ 7 ରାତ ଯେନ୍ ବର୍ଷା ହେଲା, ସେ ଜଳ ସବୁ କେନ୍ ଆଡ଼େ ଗଲା? କେନ୍ ଆଡ଼େ ଯାଇ? ଏତି ଏତି ଜଳର ପାନିରେ ତ ଯମୁନା ବଢ଼ି ହେଇଥିତା, ଗୋପପୁର ଉହୁଲି ଯାଇଥିତା। ହେଲେ ସେ ସବୁ ପାନି କେନ୍ ଆଡ଼େ ଗଲା ବୋଲି ପ୍ରଶ୍ନ କରିଛନ୍। ଆଚ୍ଛା, ଆଚ୍ଛା, ଆଚ୍ଛା। ଆଗୋ ସେହି ଜଳ ସବୁ ଗୋ ମାଇ ଯୁଆଡ଼େ ଯାଏ। ସଖା, ସେ ଜଳର କଥା କହିଲେ ଲାଗବା ମଜା। ସେ ଜଳର କଥା କହିଲେ ଲାଗବା ମଜା। ଏ କଥା ଲାଗେ ସେ ମୋର୍ ଛାତିର କଲଜା। ଏ କଲି କଥା ଲାଗେ ସେ ତୁଇ ମୋର୍ ଛାତିର କଲଜା। ମାଇ ଗୋ। ହଁ ଗୋ ବାବୁ। ସେ ଜଳ ସବୁ କେନ୍ ଆଡ଼େ ଗଲା ଜାନିଛ? କେନ୍ ଆଡ଼େ ଗଲା? ଆଗୋ ଅଗସ୍ତି ସବୁ ପିଇଲେ ଗୋ, ଯମୁନା ବଢ଼ି ନେଇ ହେଲେ ମାଇ, ଗୋପପୁର ନେଇ ହୁଲିଲେ। ଅଗସ୍ତି ସବୁ ପିଇଲେ ଗୋ, ଯମୁନା ବଢ଼ି ନେଇ ହେଲେ ମାଇ, ଗୋପପୁର ନେଇ ହୁଲିଲେ। ଆଗୋ 44 ପଟଲେ, ଆରେ ରହିଛି ପ୍ରମାଣ। ଆଗୋ 44 ପଟଲେ, ଆରେ କଥା ପ୍ରମାଣ। ବାବୁରେ, ଏଟା କିଏ ଲେଖିଛେ ଜାନିଛ? କିଏ ବୋ? ଏଟା ଲେଖିଛେ ବିପିନର ବଜରଙ୍ଗୀର ବେଟା। ସତୀ। ଲେଖିଛେ ବିପିନର ବଜରଙ୍ଗୀର ବେଟା। କଲି କଥା ଲାଗେ ସୁରତା ଗୋ ତୁଇ ମୋର୍ ଛାତିର କଲଜା। କଲି କଥା ଲାଗେ ସୁରତା ଗୋ ତୁଇ ମୋର୍, ଆର୍ ତୁଇ ମୋର୍, ଆର୍ ତୁଇ ମୋର୍ ଛାତିର କଲଜା। ମାଇ ଗୋ। ହଁ ଗୋ ବାବୁ। ହେନ୍ତା ହେଲେ ତୁମର କବାଟ ଟିକେ ଖୋଲି ଦିଅ ଗୋ ମୋର୍ ସୁନା। ଡାଲତୁନ। ମାମୁ ଗୋ, ମୋର୍ ଭାଇମାନେ ପୁରା ତରସି ଗଲେନ, ଗାଇ ଦେମା ନି କାଁ? ଯୋଡ଼େ ତିନିଟା ଗାଇ ଦେ। ଅରିଜିନାଲ ନା ପଡ଼ବା। ଏ ମୁଇଁ ବହୁତିଆ ଝାର ମଲି, ଆର୍ କିଏ ହେବ ମୋର୍ ସାଙ୍ଗର ଝୁଲି? ଏ ମୁଇଁ ଚାଲି ଗଲା ହଲି ଝୁଲି, ଆର୍ ମହ ମହ ମହକି ଗଲି। ଆର୍ ଯାହାର ମନ ଥିବା ସଫାରେ, ଆର୍ ମତେ ପାଏବା ସେ ଏକା। ଇ ମୋର୍ ଚାଖି ଚାହାନିକେ ଦେଖିମା, ଇ ଧୁଙ୍ଗରା ମାନେ ଏସନ୍ ଭେକା। ଏ ମୁଇଁ ନିଶା, ହାୟ ରେ ନିଶା, ଏ ମୁଇଁ ନିଶା ଏ ମୋହୁଲି। ମାମୁ ଗୋ, ସବୁ ଗୀତ ଖାଇ ଖାଇ ଗାଇଦେମା। ବାକି ରେ ଏମାନେ ଯଦି କେଚେର୍ କେଚେର୍ ନାଇଁ ହେବେ ବୋଇଲେ। ହେ ମୁଇଁ ବହୁତିଆ ଝାର ମଲି, କିଏ ହେବ ମୋର୍ ସାଙ୍ଗର ଜୁଲି? ହେ ମୁଇଁ ଚାଲି ଗଲେ ହଲି ଝୁଲି, ମହ ମହ, ହି ମହ ମହ, ହି ମହ ମହ ମହକି ଗଲି। ଯାହାର ମନ ଥିବା ସଫାରେ, ମତେ ପାଏବା ସେ ଏକା। ଚାଖି ଚାହାନିକେ ଦେଖିମା, ଇ ରସିଆ, ଇ ଧୁଙ୍ଗରା, ଇ ଛୁଆ ବୁଢ଼ା ହେସନ୍ ଭେକା। ହେ ମୁଇଁ ନିଶା, ଓହୋ ନିଶା, ହେ ମୁଇଁ ନିଶା, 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 ହେ ମୁଇଁ ନିଶା, ହେ ମହୁଲି। ମାଇଲା ରେ, ହେ ମୁଇଁ ବହୁତିଆ ଝାର ମଲି। ହେ ମୁଇଁ ଚାଲି, ସତ ଚାଲି, ହେ ମୁଇଁ ଚାଲି ଗଲା ହଲି ଝୁଲି, ମହ ମହ, ମହ ମହ ମହକି ଗଲି। ବାବୁ ଗୋ। ହଁ ଗୋ। ଇ ଚାଖି ଚାହାନି ରେ ମୋର୍ ଚାଖି ଚାହାନି। ଆର୍ ଚକା ମୁହେଁ ମୁଇଁ ସାଜିଛେଁ ଝୁଲେର ବେନି ଗୋ ମାମୁଁ ବୁଢ଼େଟେ ବେନି। ଆର୍ କେ କରୁଛେ ହେଲୋ ହାଏ କରି ଟରା ଲରା। ଆର୍ ମୋର୍ ପଛେ ପଡ଼ି ଅଛନ୍ କେତେ ଯେ ଧଙ୍ଗରା। କେ କରୁଛେ ହେଲୋ ହାଏ କରି ଟରା ଲରା। ମୋର୍ ପଛେ ପଡ଼ି ଅଛନ୍ କେତେ ଯେ ଧଙ୍ଗରା। ଇ ରସିଆ ପିଲାର୍ କଲଜା ହେସି ହାନି ରେ ସଜନୀ। One, two, three, start. One, two, three, start. ଚାଖି ଚାହାନି ରେ ମୋର୍ ଚାଖି ଚାହାନି। ଚକା ମୁହେଁ ମୁଇଁ ସାଜିଛେଁ ଝୁଲେର ବେନି ଗୋ ମାମୁଁ ଝୁଲେର ବେନି। ଚାଖି ଚାହାନି ରେ ମୋର୍ ଚାଖି ଚାହାନି। ଭୁଲି ନାଇଁ ପାର ମତେ ମୁଇଁ ସେ ଚୁନି ଗୋ ମାମୁଁ ମୁଇଁ ସେ ଚୁନି। ସେ ମାମୁଁ ଗୋ, ଆମର ପଶ୍ଚିମ ଓଡ଼ିଶାର ସବୁଠାନୁ ବଡ଼ ପର୍ବ କେନ୍ଟା ଜାନିଛ? ଏ ମା, ତିହାର ଯେନ୍ଟା ନୂଆଖାଇ ତିହାର ପୁତା। ଯେନ୍ଟା ପଲେଇ ଯାଇଥିନା ବଲ। ପଲେଇ ଯାଇ। ଆର୍ ସବୁଠାନୁ ବଡ଼ ବସ୍ତ୍ର କେନ୍ଟା ଜାନିଛ? କେନ୍ଟା? ସମ୍ବଲପୁରୀ ଗୋ ମାମୁଁ। ଆର୍ ସମ୍ବଲପୁରୀ ପାଟ ଶାଢ଼ୀ ଦିହେଁ ଆବର୍ ଯାଏସି ଯୁଡ଼ି। ଖନ୍ ଖନ୍ ବାଜେ ହାତର୍ ଚୁଡ଼ି, କଥା ଆମର୍ କୁଇଲିର୍ বুলি। ମତେ ସେଟିଂ କରମି ବୋଲି ଦିବାନା ହୁଦା ହୁଦା, ସପନି ଭରମି ସତେ ହେଇ ଅଛନ୍ ଫିଦା। ଆମକୁ ସେଟିଂ କରମୁ ବୋଲି ଦିବାନା ହୁଦା ହୁଦା, ସପନି ଭରମି ସତେ ହେଇ ଅଛନ୍ ଫିଦା। ହେଲେ ମୋର୍ ରଜା ତ, ହେଲେ ମୋର୍ ରଜା ତ ଏକା ବେନୁ ପାଣି ରେ ସଜନୀ। ଭୁଲି ନାଇଁ ପାର ମତେ ମୁଇଁ ସେ ଚୁନି ଗୋ ମାମୁଁ ମୁଇଁ ସେ ଚୁନି। ଚାଖି ଚାହାନି ରେ ମୋର୍ ଚାଖି ଚାହାନି। ଚକା ମୁହେଁ ମୁଇଁ ସାଜିଛେଁ ଝୁଲେର ବେନି ଗୋ ମାମୁଁ ଝୁଲେର ବେନି। ସେ ମାମୁଁ, ଏ ପିଲା, ପ୍ରକୃତରେ ଇ ମୋର୍ ଭାଇମାନେ ସବୁ ଖାଲି ଧୋକା ଖାଇ ଖାଇ କରି ଅଛନ୍ କାଁ ବୋଲୁଛେ। କାହେଁ ଲାଗି ଜାନିଛ? ଇନୁ ଛାଡ଼ି କରି ସିଧା ସେ ଛାତ ଉପରକେ ଯାଇଥିଲେ ମୋହରା ମୋହରା ହେଇକରି। ଏ ମା, ମୋହରା ତ ହେଲା ଯା ତିନ୍ ଚାର୍ ଥର ହେଲା। ସେ ମାମୁଁ ଗୋ, ହଁ। ଗାଇ ଦେମା ନାଇଁ କାଁ? ଥରେ ମୋହରା। ଇ ଯଦି ପାଉଛୁ ଏଥର ଭଲ ପାଉଥିବୁ ରେ। ଇ କିରିଆ ଖାଇଛୁ, ଏ ସୁନା ଧୋକା ନାଇଁ ଦେବୁ ରେ ମୋରା, ମୋରା ରେ, ଖାଇଦେବି ହେତେ ଜାଣୁଥିବୁ। ଇ ମୋରା, ମୋରା ରେ, ଖାଇଦେଲେ ହେତେ ଡରୁଥିବୁ। ବାବା, ଏ ଜୀବନଟା ଏଇନା ସାରିଦେମି କାଁ ବୋଲୁଛି। କିଛି ନାଇଁ, କିଛି ନାଇଁ। ଭଲ ଯଦି ପାଉଛୁ, ହେତନ ଭଲ ପାଉଥିବୁ ରେ। ଏ କିରିଆ ଖାଇଛୁ, ହେତନ ଧୋକା ନାଇଁ ଦେବୁ ରେ। ମୋରା, ମୋରା ରେ, ଖାଇଦେମି ହେତେ ଜାଣିଥିବୁ। ମୋରା, ମୋରା ରେ, ଖାଇଦେମି ହେତେ ଜାଣିଥିବୁ। ଇନେ ଯେତ୍କି ଗାଁରେ କମସରାର ରସିଆ ମାନେ ଅଛନ୍, ଇହାଦେ କେତେ ରସିଆ ଯେ ଜଣା ପଡ଼ବା ନାଇଁ କାଁ? ହି ତତେ ନୁରି ନୁରି ମୁଇଁ, ଏ ତତେ ନୁରି ନୁରି ମୁଇଁ କେତେ ଦୂର ଆସୁଥିଲି। ହି ମହୁଲ ଝାରେ ବରସିଲା ପାନି, ହି ମହୁଲ ଝାରେ ବରସିଲା ପାନି। ହେ ତତେ ନୁରି ନୁରି ମୁଇଁ, ତତେ ନୁରି ନୁରି ମୁଇଁ, ତତେ ନୁରି ନୁରି ମୁଇଁ କେତେ ଦୂର ଆସୁଥିଲି। ମହୁଲ ଝାରେ ବରସିଲା ପାନି, ମହୁଲ ଝାରେ ବରସିଲା ପାନି, ମହୁଲ ଝାରେ ବରସିଲା ପାନି ରେ, ପାନି ରେ, ପାନି ରେ, ପାନି ରେ, ପାନି ରେ, ପାନି। ମହୁଲ ଝାରେ ବରସିଲା ପାନି, ମହୁଲ ଝାରେ ବରସିଲା ପାନି। ଝରି ବରସା ରେ ଝରି ବରସା। ତାପରେ ଦିହି ପାଉଛେ ଦଶା ରେ ପାଉଛେ ଦଶା। ସରବଣ ସଦା ଝରି ବରସା ରେ ଝରି ବରସା। ତାପରେ ଦିହି ପାଉଛେ ଦଶା ରେ ପାଉଛେ ଦଶା।